କାଲି ଯେନ୍ ମେହେନ୍ଦି ଲଗେଇଥିଲି, ଦେଖୁନ୍ ଆଜି କେନ୍ତା ଦିଶୁଛେ। 500ରେ। କେନ ପଡ଼ିଥିଲା ଯେ? ଇଟା ମୀନା ବଜାରରେ। ଦେଖ, ମୀନା ବଜାର ଛୁଆ ଦେଖ। 500ର ଛୁଆ ଇଟା। अब देख ये ट्रेन कैसे पलटती है और सारा माल ଓ, 500ର ଛୁଆ। लेकिन भाई, इसमें तो बहुत लोग मारे जाएंगे। ଆମର ବେବିକେ ଟିକେ ଜର ହେଇଯାଇଛେ କାଲି ରାତିରୁ। ये देख, वो ट्रेन भी आ चली। ନା ଓଟା? खतरनाक नजारा यहाँ से देखते हैं। ଜର ଛାଡ଼ଲା ଓଟା? ଜର ଛାଡ଼ଲା ଲଗେ। ट्रेन रोकनी पड़ी। ଏବେ ଭଲ୍ ଲାଗଲା ନା? ନାଇଁ। खींच भाई, खींच। ହାଁ? ଆମର ଆର ବେବିକେ ଭଲ୍ ନି ଲାଗ୍ବାର୍, ଜର ହଉଛେ। ଆଜି ନି ଗାଧିନ ନା ବେଟା? ହାଁ? ନି ଗାଧିନ ନା? ଡ୍ରେସ୍ ଚେଞ୍ଜ କରିଦେଲା। ଆଉ କାଲି ରାତିରୁ ତ ଭଲସେ ନି ଖାଇବାର୍, ଏବେ ଦେଖୁଁ ଖାଇବା କି ନି ଯେ। ଟ୍ରାଏ କରି ଦେଖମା। क्या लगता है? ଏତେ ଟିକେ ଭାତ ଆନିଛେଁ, ଏଟା ଟ୍ରାଏ କରସି ଖୁଆବାର୍ ଲାଗି। ଖାଇଦେଲେ ତ ଠିକ୍ କଥା। ଦେଖୁଁ। ହ୍ୟାଲୋ ଫ୍ରେଣ୍ଡସ୍, ତ ଏବେ 4:30 ହେଇଗଲାନ। ଆଉ ଆରବକେ ଟିକେ ଟିକେ ଭଲ୍ ଲାଗୁଛେ। ଆଉ ସେ କିଛି ବି ନି ଖାଇବା, ଖାଲି ଭୁଜା ଆଉ ଚା ଖାଇମି ବଏଲା, ତ ମୁଇଁ ତାକେ ସେଟା ଏକା ଖୁଏଇଦେଲି। ଆଉ ଉପରେ ନା ଆମର୍ ୱେରିଂ କାମ ଚାଲିଛେ। ଆଉ କେନ୍ ଦେଖିଯିମା ଚା। ଏବେ ଦେଖ, ସନ୍ଧ୍ୟା ଯେ ସାନି ହେଲେ ଆମର୍ ମହାପ୍ରଭୁର ବହୁତ ଦିନ ଝରା ନି ହେଇ, ଆଜି ଝାରମା। ସବୁ ଅଲଗାଲାଟା ଏତିରେ ଫଟା ଫୁଟି ଥିଲା, ଇଆଡ଼େ ଫିର୍ ଗଦା ହେଇଛି। ଜଲ୍ଦି ଜଲ୍ଦି ରଖିଦେସି, ଅଧା କରିଛେ, ଆଉ ତାପରେ ଦେଖାମି। ଦେଖୁନ୍, ଇଟା ସେଟ୍ କରି ରଖିଦେଲିନ। ଇନ ସବୁ ମୁକୁଟ ଆଉ ମାଲି ମାନେ ଅଛେ, ରଖିଦେଲିନ। ଦେଖୁନ୍, ଆମର୍ ଲଡ୍ଡୁ ଗୋପାଲକେ ସଜେଇ ଦେଇଛେଁ। ସମସ୍ତଙ୍କୁ ଭଲସେ ରଖିଦେଇଛେଁ। ଏବେ କେତେ ସଫା ଲାଗଲା ନା? ଦେଖ। ଆଉ ଇଟା ରହିଛେ ସବୁ ଉହ୍ଲେଇ ଦେମା। ସବୁ ଚିରା ଚୁରିଟା ମାନେ ଥିଲା, ଏତେ ପୁରା। ଆଉ ଇଟା ରହିଲା ସଫା କରବାର୍ ଲାଗି। ହଉ, ଏବେ ମୁଇଁ କ୍ଲିନ୍ କରିଦେସି, ତାପରେ ଡିନର ପ୍ରିପାରେସନ୍ କରମି ଫିର୍। ଆଜି ଗୁଟେ ନୂଆ ଆଇଟମ୍ ବନାମି। ଚକେଲ୍ ବନେଇଦେମି, ଅଟା ଚକେଲ୍, ସବୁ ଦେଇକରି, ଭେଜିଟେବଲ୍ ଦେଇକରି, ଧନିଆ ପତର୍ ଟିକେ ବି ପକେଇଦେମି। ଦେଖୁଁ କେନ୍ତା ଲାଗୁଛେ ଯେ। ସବକେ ପଚାରନି ଯେ ହଁ ବଏଲେ, ବନା ବଏଲେ, ତ ମୁଇଁ ଇଟା ବନେଇଦେମି। ଲେଟ୍ ବି ହେଇଗଲାନ। ଚାଲୁନ୍ ବନେଇଦେମା। ଦେଖୁନ୍, ଚପରରେ ପୁରା ଛୋଟ୍ ଛୋଟ୍ କରି କାଟି ଦେଇଛେଁ। ଏଟା ଅଧା ଅଛେ, ଫିର୍ ଏଥିରେ ଅଛେ ତେଲ୍। ସବୁ କାଟିଦେମୁ ରହ। ଏଟା ମୁଇଁ କାମ କଲା ବେଲେ ଆମର୍ ବେବିକେ ଟିକେ ଜର୍ ହେଲାନ। ନା ବେଟା? ଦେଖେ ତ ଟିକେ। ଜର୍ ହେଲାନ ଟୁ? ମେଡିସିନ ଖାଇବୁ? କାଁ ଟିକେ ଖାଇଦେମା, ମେଡିସିନ ଖାଇମା। ଏଟା ଦେଖୁନ୍, ଏତେ ଭେଜିଟେବଲ୍ ଏଟା ଚପ୍ କରିଦେଇଛେ, ପୁରା ଛୋଟ୍ ଛୋଟ୍ କରି କରି। ଏବେ ଏଥିରେ ଅଟା ଦେଇକରି ଅଟା ଚକେଲ୍ କରିଦେମି, ଭଲ୍ ଲାଗ୍ସି, ଟେଷ୍ଟି ଲାଗ୍ସି। ଦେଖୁନ୍, ଏଟା ଅଟାରେ ସାନି ଦେଲିନ, ଆଉ ଏବେ ଚକେଲ୍ ବନେଇଦେମି। ଆରବକେ ବି ଦେମି ଖାଇବା ବେଲେ ଦେଖୁନ୍। ଦେଖୁନ୍, ଏଟା କେତେଟା କରି କରି ଦେଇଦେଲିନ ମା ଆଉ ବାପାକେ। ଏବେ ଆଉ ଗୁଟେ କରୁଛେଁ ଆରବ ଲାଗି। ଆଉ ଆମର୍ ଲାଗି ପଛେ କର୍ମି। କରିଦେସି, ଏଟାକେ ଭଲ୍ ନି ଲାଗ୍ବା, ଖୁଏଇଦେମି। ଆଉ କରି କରି ଆପଣମାନକେ ଭେଟ୍ ପଡ଼ମି। ଇଟା ନେକ୍ସଟ ଡେର ମର୍ଣ୍ଣିଂ ହେଇଯାଇଥିଲାନ, ଆଉ ଟିକେ ଲେଟ୍ ହେଇଯାଇଥିଲା। ବର୍ଷା ହଉଥିଲା ନା, ଲାଇନ୍ ନି ଥାଇ, ତ ଟିକେ ଲେଟ୍ ହେଇଗଲା। ଆଉ ପୂଜା ପୂଜି କରି କରି ପୁରା ମୁଇଁ ଫ୍ରେଶ୍ ହେଇଗଲିନ। ଭଲ୍ ଲାଗ୍ସି ନା ସକାଲୁ ଟିକେ ପୂଜା ପୂଜି କରିଦେଲେ? ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଦେଖୁନ୍ ସକାଲୁ ସକାଲୁ ସୁଜି ଉପମା ବନି ଯାଇଛେ। ତ ଚାଲ ଏନ୍ଜୟ କରିଦେମା, ତାପରେ ଲଞ୍ଚ ଲାଗି ପ୍ରିପାରେସନ୍ ଷ୍ଟାର୍ଟ କର୍ମା। ତ ଦେଖୁନ୍, ଇଆଡ଼େ ଡାଲି ଆଉ ଇଆଡ଼େ ଭାତ ପାନି ଇଟା ଫେନ୍ ବସେଇ ଦେଇଛେଁ। କେନ୍ ତରକାରୀ କର୍ମି ବୋଲି ଭାବୁଛେଁ। ଦେଖୁଁ ଫ୍ରିଜରେ କାଣା ଅଛେ ଯେ। ଆଉ କାଲି ଫୁଲକୁବି ଅନା ହେଇଥିଲା, ଫୁଲକୁବି ତରକାରୀ କରିଦେମା। ସକାଲୁ ବିକି ଆନିଥିଲା ଭାଜି ଶାଗ୍, ଭାଜି ଶାଗ୍ ଅଛେ। ଆଉ ଇଟା ଦେଖୁନ୍, ଆମର୍ ବାରିର ମାଖନ୍, ବହୁତଟେ ମାଖନ୍ ଫଲିଥିଲା। ଆଉ କେତେଟା ଅଛେ ତେଲ୍, ଆଉ ଇଟା ଦୁଇଟା ଫେର୍ ଆନିଛନ୍ ମା। ପୁରା ଲମି ଲମି ଯାଇଛେ। ଏଟା ନି କାଟ, କଢ଼ ଥିଲାଟା ନି କାଟ। ଏଟା କାଟିଦେବା। ହଁ। ଆରେ ଫୁଟି ସାରୁ ଆଉ କାଟିଦେବ ଫିର୍। ଏଇଟା କାଟି ଦେଇ। ଏ ଝରକାରଟା କାଟ। ଏଇଟା କାଟିଦେବା। ହଁ, ପୁରା ଛୋଟ ଛୋଟ କରି କାଟି ଦିଅ ଯେତେ ପାରୁଛ। ଏ ଗୁଲାପ ଗଛ ଟିକେ ଲମ୍ବା ହେଇଯାଏସି। ବାକି ବହୁତଟେ ଫୁଟସି। ଖରା ନି ହେବାର୍ କି ନି, ସେଥିଲାଗି ଟିକେ। ସବୁ ଗୁଲାପ ତ କେତେଟେ ଫୁଟେ, 15 ଦିନ ରହେ, ଆର୍ ନି ଫୁଟବାର୍ ନ ବିଲକୁଲ। ଅତି ଛାଇ ହେଇଗଲା କି ନି, ପୁରା ଛାଇ। ହଁ, ପୁରା ଛାଇ ହେଇଗଲା କି ନି। नाम तो है अजीत। और आपका नाम? आपका नाम क्या है? मेरा नाम है आदिल मरहटा। अरे, तो अरब कौन है? अजीत, आप तो अरब कौन है? हाँ, मेरा नाम तो अजीत है, तो अरब किसका नाम है फिर? अरब? इसका नाम। इसका नाम है क्या अरब? इसका नाम है? नहीं। ତ ଆଜିର୍ ଲାଗି ଏତ୍କି ଏକା। ଦେଖାହେମା ଫେର୍ ଗୁଟେ ନେକ୍ସଟ ଆଉ ଫ୍ରେଶ୍ ଭିଡିଓରେ। ତ ଆପଣମାନକେ ମୋର୍ ଲଙ୍ଗ ଭିଡିଓଟା କେନ୍ତା ଲାଗୁଛେ, ପ୍ଲିଜ୍ କହେବାକେ ବିଲକୁଲ ନାଇଁ ଭୁଲବେ। ଆଉ ଯଦି ଭଲ୍ ଲାଗୁଛେ, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। Thank you, bye bye.